Hello guys, welcome to my channel. Guys, welcome to my channel. Please like and subscribe. ଆର୍ କାଣା କାଣା କହେସନ? କାଣା? ନାଇଁ, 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 ନାଇଁ। Hello guys, welcome to my channel. Please like, subscribe and comment. ଉଲ୍ଟି ଗଲା। अबे जल्दी बोल, कल सुबह पनवेल निकलना है। Hello guys, welcome to my channel. Please like and subscribe and comment. ତ ଇ ମନ୍ତ୍ରଟା ଆକ୍ଚୁଆଲି ଆମର୍ ଟିମ୍ ମାନେ, ମେମ୍ବର ମାନେ କହେଲେ। ଠିକ୍ ଅଛେ ତ ଇ ମନ୍ତ୍ରଟା? Oh my God! Wow! ତ ଇ ମନ୍ତ୍ରଟା ଇମାନେ କହେଲେ ଯେ ଇ ୟୁଟ୍ୟୁବରେ ସକ୍ସେସ୍ ହେବାର୍ ଲାଗି ତ ଇ ମନ୍ତ୍ରଟା ପରେ ଡେଲି ପଢ଼ବାର୍ ଲାଗି ପଡ଼ବା, ମାନେ ୟୁଟ୍ୟୁବ ଭିଡିଓ ବନାବାର୍ ଲାଗି ଡେଲି ପଢ଼ବାର୍ ଲାଗି ପଡ଼ବା। ତ ଦେଖୁଁ ମନ୍ତ୍ରଟା କାମ ଦଉଛେ କି ନାଇଁ। ଆଚ୍ଛା। ସବୁଥର ଭଳି ଇଥର ବି ଗୁଟେ ନୂଆ ଜାଗାକେ ଆସିଛୁଁ ଏକ୍ସପ୍ଲୋର କରି। ତ ଇଟା ଅର୍ଜୁନପୁର ଭିତରେ ଅଛେ, ଗୁଟେ ରାଜାଙ୍କର ରେଷ୍ଟ ରୁମ୍ ଥିଲା। ତ ଇଟା କାଇଁ ଥିଲା ମୁଇଁ ପଛେ କହେମି। ତ ଇନକେ ଆସବା ଆମର ଦୁଇଟା କାରଣ ଅଛେ। ଗୁଟେ କାରଣ ହେଲା ଯେ ଇନ କେନ୍ତା ହେଇଛେ, ଭିତରେ କେନ୍ତା ହେଇଛେ ଏକ୍ସପ୍ଲୋର କରାମି, ଆପଣଙ୍କୁ ଦେଖେଇକି, ଭିଡିଓ ଥ୍ରୋରେ ଦେଖେଇକି ଏକ୍ସପ୍ଲୋର କରାମି। ଆର୍ ଇନ କହେସନ୍ ଯେ ପାଖେ ଆଖେ ଭୂତର, ମାନେ ପାଖ ଆଖର ଲୋକ କହେସନ୍ ଯେ ଇନ ଭୂତ ରହିସି ବୋଲି। ବୋଇଲେ ଭିତରେ ଦେଖମା ଯେ ସେ ଭୂତ କେନ୍ତାଟା, ହଲଦିଆଟା କି ଶାଗୁଆଟା, ଦେଖମା ଭୂତ କେନ୍ତାଟା ଅଛି ଯେ। ତ ଭିତରେ ଯାଉଁ, ଭୂତ ଖୋଜମା ଯାଉଁ। ତ ଇନକେ ଆମେ ଭିତରକେ ଏକ୍ସପ୍ଲୋର କରି ଆସିଛୁଁ ଯେ କେନ୍ତା ହେଇଛେ। ଇଟା ରଜାଙ୍କ ସମୟରେ ଆକ୍ଚୁଆଲି ଥିଲା ତାକର ରେଷ୍ଟ ରୁମ୍। ଏଇଟା ଗୁଦାମ ବି ଥିଲା, ମାନେ ଆଖର ପାଖର ଯେତେ ଏ ଅର୍ଜୁନପୁର ମାନେ ଯେତେ ଗାଁ ଥିଲେ, ମାନେ ଭିତରେ ଯେତେ ଗାଁ ଅଛି, ମାନେ ଏଇଟା ଯେତେ ଚାଷ ହଉଥିଲା, ମାନେ ଯେନ୍ତା ଧାନ, ବିରି, କୁଲଥ, ଇ ଟାଇପର ଚାଷ ଯେତେ ହଉଥିଲା, ବୋଇଲେ ଇନ ଷ୍ଟକ୍ କରା ହଉଥିଲା କି ରଖା ହଉଥିଲା, ବୋଇଲେ ଷ୍ଟକ୍ ରୁମ୍ ବି ତାକର ଥିଲା। ତ ଯେତେବେଳେ ଇ ଗସ୍ତରେ ଆସିଲେ ଅର୍ଜୁନପୁର ଆଡ଼େ, ତ ଇନ ରେଷ୍ଟ ବି କରୁଥିଲେ ରାଜା। ତ ଦେଖୁନ୍, ଇଟା ଫାର୍ଷ୍ଟ ଇଟା ବାଟ ଥିବା ମତେ ଯାହା ଲାଗୁଛେ, କାଏଁ ଯେ ସବୁଥି ଏନ୍ତା ବାଟ ହେଇକିରି ଅଛେ। ଯେତେ ଯିବା ଆମର ସୋନପୁର ରାଜାଙ୍କ ଏନ୍ତି କାରୁକାର୍ଯ୍ୟ ଥିଲା ଏଇଟା। ତ ଇଟା ସୋନପୁର ରାଜାଙ୍କ ସମୟରେ ଇଟା ଆକ୍ଚୁଆଲି ଗୁଦାମ ଥିଲା, ମାନେ ଏନ୍ତା ଗୁଦାମ ଅଛେ ଆମର ବିନକା ରାମପୁରରେ ଅଛେ, ବିଏମପୁରରେ ଏନ୍ତାଟା ଗୁଟେ ଅଛେ। ମାନେ ମତେ ଯାହା ଲାଗୁଛେ ସୋନପୁରର ଇଟା ଅର୍ଜୁନପୁର ଭିତରେ ଗୁଟେ ଗୁଦାମଟେ ଥିଲା ତାକର। ତ ଏଇ ଭିତରେ କହେସନ୍ ଲୋକମାନେ ଯେ ଇନ ଭୂତ ବି ରହେସି ମାନେ ବୋଲିକିରି। ଆଖର ପାଖର ଲୋକ, ଗାଁର ଲୋକମାନେ କହେସନ୍, ଆମେ ଶୁନବାର୍ ଲାଗି ପାଇଛୁଁ ଯେ ଭୂତ ବି ରହେସି। ଦେଖୁନ୍, ଇନ ଲେଖା ହେଇଛେ ଭୂତ ବଙ୍ଗଳା ବୋଲିକି ଲେଖା ହେଇଛେ। କିଏ ଗୁଟେ ଭୂତ ଦେଖିଥିବା ତାହେଲେ ଭୂତ ନା ତ ଭୂତ, ହଁ, ଲଭ୍ ବି, ଭୂତ ବଙ୍ଗଳା ସାଙ୍ଗେ ତାକେ ଲଭ୍ ହେଇଗଲା। ତ ଦେଖୁନ୍ ସେ ଭୂତଟା କେନ୍ ଅଛେ ଯେ, କି ଆଙ୍କୁ ଦେଖିକିରି ଡରିକି ପଲାଲା କି ଭିତରେ ଥିବା। ତ ଦେଖୁନ୍ ଭୂତଟା ଆଜି ଖୋଜିକି ଯିମା। ତ ଫାଇନାଲି ଇଟା ଭିତରକେ ଆମେ ଯିବାର୍ ଲାଗି ଚେଷ୍ଟା କରୁଛୁଁ ଯେ କେନ୍ତା ହେଇଛେ। ଆମେ ତ କେବେ ଆସି ନାଇଁ ଭିତରକେ, ତ ଭିତର କେନ୍ତା ହେଇଛେ ଦେଖାମୁ ଆପଣଙ୍କୁ। ତ ଯେନ୍ତା ରଜା ଘରେ ବି ଯେନ୍ତା ଥିଲା, ସେନ୍ତା ଟାଇପର ଇଟା ଦେଖୁନ୍ ଘର ପୁରା ହେଇଛେ, ମାନେ ପୁରୁଣା ଘର ଟାଇପର ହେଇଛେ। ଏପଟେ ସିଢ଼ି ବି ଗୁଟେ ଅଛେ, ଯିମା ଉପରକେ। ହଁ। ନାଇଁ। ଲୁହା ନାଇଁ, କାଠ ଲାଗିଛି। ର, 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 ର। କାଁ ଗୁଟେ ଅଛେ ହୋ ହେନ। କାଁ ଗୁଟେ ଡୁଙ୍ଗଲା ନା ହେଲା ମତେ ଭିତରେ। ହଁ। ଏ ଭିତରେ କାଣା ଗୁଟେ ଅଛେ ବୋଲ ତ? ର, ର, ଟିକେ ର, ଟିକେ ସାଇଲେଣ୍ଟ। କାଣା ଗୁଟେ ଅଛେ ଏକା ବୋଲ ତ? ଦେଖଲ, କାଣା ଗୁଟେ ଆବାଜଟେ ଶୁଭୁଛେ। ଟିକେ ଅଟକୁ ଇନ, ଦେଖମା। ଟିକେ ତ ତାହାକେ ବାହାରକେ ଟିକେ ଆଏବା, ଯେନ୍ତା ହେଲେ ବି। अबे साले। ଆଚ୍ଛା, ଭୂତ ପଲାବା ସିଆଡ଼େ। ଏ, ଚାଲ, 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 ହେନେ ଥିବା। ନାଇଁ, ଭିତରେ ଯାଇ ନାଇଁ ହୁଏ, କାଏଁ ଯେ ହୋ, କେନ୍ତା କି ଯିମା ଏଟା? ହେଲା। ର ତ ଢେଲ୍ ଟେ ମାରସି ର। ବିଲେଇଟେ ଥିବା ବେଲେ ନାଇଁ କେଁ କରବା ନା। ର। ତ ଭିତରେ ଯାଇ ହେତା ବେଲେ ଦେଖତା ଭୂତ। ବିଲେଇ ଥିବା ତ ର। ପଲାଲା କାଏଁ, ସେ ଉପର ଆଡ଼େ ଯାଇଥିବା। ଇନ ଆକ୍ଚୁଆଲି କାଣା ଗୋଟେ ଥିଲା ନା, ହାଡୁ ବାଟ ବି ଅଛେ, ହାଡୁ ଉପରକେ ଯାଇଥିବା। ଇ ତଲେ, ଇ ଆଡୁ ତ ନାଇଁ ଯାଇ ହୁଏ ଏକା, ଉପର ଆଡୁ ସିଢ଼ି ଆଡୁ ଯିମା ଯାଅ। ଉପର ଆଡୁ ଯିମା ଯାଅ। ତ ଦେଖୁନ୍, ହେ ଭିତରେ କାଣା ଗୋଟେ ଥିଲା, ହେଲେ ନାଇଁ ତ ଯାଇ ହେଲା ଭିତରକେ। ତ ଆମେ ଚେଷ୍ଟା ବି ନାଇଁ କନୁ ଭିତରକେ ଯିବାର୍ ଲାଗି, ଏକା ଉପରକେ ଦେଖମା କେନ୍ତା ହେଇଛେ ଘରଟା। ମାନେ ସେ ରାଜାଙ୍କ ସମୟରେ ତ ଇଟା ଗୁଦାମ ଥିଲା ବସନ୍। ତ ଭିତରେ ଦେଖମା କାଣା ହେଇଛେ ଉପରେ ପୁରା ଯାଇକିରି। ହଁ, ଆପ୍ ରେ ଡାଉନଲୋଡ୍ କର ତ, ଭୂତ ଧରବା ଆପ୍ ଟେ। ମେସୋ ଆପ୍ ଡାଉନଲୋଡ୍ କରିଦେଲେ ବଢ଼ିଆ ଭାଇ। ମେସୋରେ କାଣା ହେବା? ଭୂତ ଧରବା ଆପ୍ ଟେ ଡାଉନଲୋଡ୍ କର ତ, ଦେଖମା ସେ ଭୂତ ଥିଲା କି ବିଲେଇଟେ ଥିଲା କି କୁକୁର ପଟେ ଥିଲା ଯେ ଦେଖମା। ଏକ ନମ୍ବର। ଇ ଡିଜାଇନଟା ଆକ୍ଚୁଆଲି ରେ police station, Sonepur police station ଯେନ୍ ଆଗେ ନା ଅଛି, ପୁରା ସେମ୍ ଡିଜାଇନ ହେଇଛେ। ପୁରା ବାଘ ଦୁଇଟା ଅଛନ୍। ମୁଇଁ ଆପଣଙ୍କୁ ଭିଡିଓରେ ଫଟୋ ବି ଦେଖେଇଦେମି, ବାଘ ଦୁଇଟା ଅଛନ୍ ଏନ୍ତା ଡିଜାଇନ। ମତେ ସେମ୍ ଟାଇମରେ ଇଟା ଡିଜାଇନ ହେଇଥିବା। ଇଟାର ସେ ତାହାକେ ହେତେ ବୋଲସନ୍, ଷ୍ଟାଚୁ ମହଲ ବୋଲିକି ବି ବୋଲସନ୍। ତ ଗୁଟେ ଟାଇମର ରାଜା ଟାଇମରେ କରିଥିବେ। ଡିଜାଇନ ପୁରା ସେମ୍ ଅଛେ ଏକା। ତାର ଡିଜାଇନ ପୁରା ମସ୍ତ ହେଇଛେ, ବଢ଼ିଆ ହେଇଛେ। କେନ୍ତା ବୋଲେ ହେଟା ବି ଦେଖେଇଦେମି ଡିଜାଇନଟା କେନ୍ତା ହେଇଛେ ଯେ। ଫଟୋ ଗୁଟେ ଘିଚ ତ ମତେ। ଓକେ, ବସ୍। ଠିକ୍ ଅଛି, ଏନ୍ତିକି ରହ ହେଲା ପୁରା। ହଁ। ରେଡ଼ି? ହଁ, ଚାଲ। ରହ, ରହ, ରହ। ଆଉ ଗୁଟେ, ଆଉ ଗୁଟେ, ଆଉ ଗୁଟେ ବଢ଼ିଆ, ଇ ପଟ। ଜାଣିଛ ଭଲ। ଦେଖ ତ ହେଲା କାଁ ବୋଲେ, ହେନ୍ତା, ହେନ୍ତା। ହେଲା କାଁ ହୋ? ଦେଖ ତ, କେନ୍ତା ହଉଛି। ରହ ତ ଦେଖମା, ଫଟୋ ଆଇଛି କି ନାଇଁ। କ୍ୟାମେରା ନାଇଁ ହୋ, ଆର୍ କାଁ ଫଟୋ ହେବା। कैसे कैसे लोग रहते हैं यार यहाँ पर। କ୍ୟାମେରା ଅନ୍ ନାଇଁ କରି ଫଟୋ ଘିଚୁଛ। ହଁ, ଯାଅ, ହେଲା ନ। ହେଲା? ହଁ। ଆର୍ ଭୂତ କାଣା ଦେଖ, ଇନ ତ ଭୂତ ଦେଖିଦେଲା ହୋ। ତ ଏଇ ଭିତରେ ଗୁଟେ ଘରଟେ ଅଛେ, ଦେଖମା ଏଇଟା କାଣା, କାଇଁ ଘରଟେ ଯେ। ଦେଖମା ଭିତରେ ଯାଇକିରି ଘରଟେ, ଏଇଟା କାଇଁ ଘରଟେ ଥିଲା ଏଇଟା ଯେ। କାଇଁ ଘରଟେ ଥିବା ହେଟା? ଏ ଯୁଡ଼େ କବାଟ ଫେର୍ ଯୁଡ଼େ ଅଛି। ଜଗୁଆଲି ରହୁଥିବେ ହୋ ଆଜ୍ଞା। ହଁ, ହେନ୍ତା ଏଇଟା ଇଫାଲେ ଆର୍ ଇଆଡ଼େ ଦେଖବାର୍ ଲାଗି ଏଇଟା ଜୁଗାଲି ଥିବେ ଏଇ ଭିତରେ। ଥିବେ, ଏନ୍ତା ଡୁଙ୍ଗୁଥିବେ ନା ଏନ୍ତା। ହଁ। ଇ ଭିତରେ ଯିବାର୍ ଲାଗି ଜୁଗାଲି ଥିବେ ଏଇଟା ଇନ। ରାତେ ବାହାରି ଦେଲା ରେ। ଏଟା ଦେଖ କେନ୍ତା ତାକର୍ ହିସାବରେ କେନ୍ ଟାଇପର ଡିଜାଇନଟେ ହେଇଥିଲା, ମାନେ ଜୁଗାଲି ଦେଖବାର୍ ଲାଗି ବି କେତେ ବଢିଆ। ଜୁଗାଲି ଥିଲେ ଇନ। ଏତ୍କି ବେଲେ ବାକି ନାଇଁ ତ। ମାନେ କାଣା ଗୋଟେ ଥିଲା, ମତେ ଦେଖା ଲାଗଲା। ମତେ ବି ତ ହେନ୍ତା ଲାଗଲା ଯେ କାଣା ଗୋଟେ ତ ଭିତରେ ଅଛେ ବଲ ତ। ବାକି ଏତ୍କି ବେଲେ ମତେ ଭଲ୍ ନାଇଁ ଲାଗଲା, କାଣା ଦେଖିନି ବାକି। ଯାଉଁ ତ ଦେଖମା। କେନ୍ତା ଯାଉଁ ତ। ଯାଉଁ ତ, ହଉଛେ ଦେଖମା ଯାଉଁ ହେତାକେ। କାଣାଟା ଅଛେ ଦେଖମା ହେଲେ। ଆଇଛୁଁ ଯେହେତୁ ଖୁଜମା ଆଜି ହୋ। ତ ଦେଖ, ହେ ଫାଲୁ ତ ଯାଇ ନା ହେଲା ବୋଲେ, ଇ ଫାଲୁ ଯିବାର୍ କେ ଟ୍ରାଏ। ଇଟା ତ ପୁରା ବନ୍ଦ ହେଇଯିବ। ଇଟା ଆକ୍ଚୁଆଲି ଭିତରେ କାଣା ଗୋଟେ ଅଛେ ବଲ ତ, କାଣା ଗୋଟେ ଭିତରେ ଅଛେ, ହେଥିଲାଗି ଇଟା କାଣା ଗୋଟେ ବନ୍ଦ ବୁନ୍ଦା କରିକି ରଖିଛନ୍। ଏନକେ ଯିମା କେ, ଭୂତ ଭୂତା ଯିବା ନା ଜୋର ବାହାର। କରୋଡ଼ପତି ହେଇଯିମା ହୋ। ଭିଡିଓ ଯଦି ବହୁତ ବାହାର କରାମା। ପାରଲା ବେଲେ କରୋଡ଼ପତି ହେଇଯିମା ପୁରା। ଜୋର ବାହାର ହେଲା ବା। ଆଇ ହୋ, କାଁ କରସ? ଡିଜେ ଜୋର ଡରୁଛନ। ଇଆଡୁ ଟେକି ଯିମା ତ ହୋ ଆଜ୍ଞା। କାଁ କର, ବିହା ଚୁରା ଲୋକ କାହିଁ ଯିବ, ଯେତେବେଳେ ଭୂତ ଭୂତା ଧରିବ। ଚୁଚା ରେ। ଥାଉ, ଥାଉ, ଭୂତ ତାର ବାଟେ ଥାଉ, ଭିଡିଓ ଭାଇରାଲ କରବା ନାଇଁ ନ ମୋର୍। 25 ଦିନ ମେଁ ପଇସା ଡବଲ କରବା। ନାଇଁ, 25 ଦିନ ମେଁ ପଇସା ଡବଲ ନାଇଁ। ହଁ। ଯାଅ, ଯାଅ, ତଲକେ ଯାଅ। ତ ଇଟା ରାଜାଙ୍କ ସମୟରେ ଆକ୍ଚୁଆଲି ବଢିଆ ଥିବା, ମାନେ ତାଙ୍କର ହେତେଲେ ପୁରା ଭବ୍ୟ ଇଟା ହିଁ ଥିବା। ପୁରା ତ ଭାଙ୍ଗି ଯାଇଛେ, ଏତେ ପୁରା ଏ ଟାଇମରେ ଯଦି ଇଟା କରତେ, ମାନେ ଏଟା ଟିକେ କରତେ ବୋଲେ ସଫା ସୁତର କରି ରଖତେ ବୋଲେ ଟିକେ ଭଲ୍ ଲାଗତା ମାନେ। ତ ଇଟା ଦେଖୁନ୍, ଇଟା ପୁରା ପଡ଼ବାର୍ ଉପରେ ରହେଲାନ। ଇଟା ଛାତ ଦେଖୁନ୍, ଇଟା ପୁରା ପଡ଼ବାର୍ ଉପରେ। ହେନକେ କିଏ ଗୋଟେ ମାନେ କେତେଲେ କିଏ ଗୋଟେ ଇଆଡ଼େ ବୁଲି ବୁଲା ଆଇଥିବା ବୋଲେ ପୁରା ମୁଡ଼ ପୁରା ପଡ଼ିଯିବା। ହେଲେ ଏନେ ଆଇଲେ ଟିକେ ଦେଖିରେ ଆଇବେ ଯଦି ଆଉଛନ୍। ତ ଇଟା ଦେଖୁନ୍, ପୁରା ଭଗ୍ନ ଅବସ୍ଥାରେ ଅଛେ। ଇଟା ବି ପୁରା ରାଜା ଘର ଭଲିଆ ଇଟା ବି ପୁରା ଭାଙ୍ଗି ଗଲାନ ପୁରା ଦେଖୁନ୍। ତ ଇଟା ଦେଖୁନ୍, ମୁଇଁ ଯେନ୍ ଆଇଲା ବେଲେ କହିଥିଲି, ଇଟା ଗେଟ୍ ଇଫାଲୁ ଥିଲା। ଦେଖୁନ୍, ଇଟା ଚୁଟା ହେଇଛେ। ଗେଟ୍ ପୁରା ସାମ୍ନାରୁ ଥିଲା ଇଟା। ଇଟା ବନ୍ଦ କରା ହେଇଛେ ଇଟା। ଦେଖମା ଭିତରେ। କାଁ ଗୋଟେ ବାଦୁଡ଼ି ରେ ହୋ ମା, ଡରେଇ ଦଉଛ। ଉଲ୍ଟା ସୁଧା କାଣା ଉଠିଛି? ମା, ସେ ଭୂତଟା। କାଁ ଆଉଛେ, ଫେର୍ ଆଉଛେ, ଏନ୍ତି ଯାଉଛେ, ଆଉ ଯାଉଛେ। କାଁ ଗୋଟେ ଅଛେ ରେ। ଲାଇଟ୍ ମାର, ଲାଇଟ୍। ଲାଇଟ୍ ମାର, ଦେଖମା। ଏ ଡିଜେ, ତମର ଲାଇଟ୍ ବି ମାର। ହଁ, ବାଦୁଡ଼ି ହଁ, ଡରେଇ ଦଉଛ। ନାଇଁ ହୋ, ପୁରା ଜାନ ସେ ପଲେଇଲା, ଫଟ କଲା। ର, ଦେଖମା ର। ଇ ଭିତରୁ ବାହାରଲା, ଇ ଭିତରୁ ବାହାରଲା। ଇ ଭିତରୁ ବାହାରଲା। ଏ, ଏ, ଏ। କେନ୍, ଏ? ଇ ଭିତରୁ ବାହାରଲା, କେନ? ର, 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 ଦେଖମା। ଭୂତ, ସେ ଭୂତ ଭୂତା ନାଇଁ ସେ ତ ଉପରେ ଯେନ୍ ଥିଲା ଏଇଟା। ଇ ଜାନେ, ଇଟା ଦେଖିଥିମା, ଏତେ ଉଡୁଛି କାଣା ଗୋଟେ। ନା, କାଁ ଗୋଟେ ତ ଅଛେ ଏଇ ଭିତରେ ବଲ ତ। ନା ତ କାଏଁ ଭୂତ ବଙ୍ଗଲା ବୋଲତେ ହୋ। ବାଦୁଡ଼ି। ବାଦୁଡ଼ି। ଏନ କାଁ ଗୋଟେ ଅଛେ ବଲ ତ, ବାଦୁଡ଼ି ମାନେ? ବାଦୁଡ଼ି ଭଲିଆ ଲାଗୁଛେ ମତେ। କାଁ ଗୋଟେ ଆବାଜଟା ନା ହେଲା ଉପରେ ବି, ଆମେ ଯାଇଥିଲା। ଯାଉଁ ତ ହେ ଭିତରକେ ଯିମା, ଆଉ ଗୁଟେ କମରାଟେ ଅଛେ ହେନ ଥିବା ବୋଲେ। ହେଟା ବନ୍ଦ ହେଇଛେ। ଆସ, ଆସ। ତ ଇଟା ଲାଷ୍ଟ ମତେ ଯାହା ଲାଗୁଛେ ବଖରାଟେ ଥିଲା। ତ ଇନ ବି ତ କିଛି ନାଇଁନ। ଏକା ରାତିରେ ଇନ ଆଇଲେ ଡର ଲାଗୁଥିବା ବଲ ତ, ଇନ କାଁ ଗୋଟେ ଥିବା, ରାତିରେ ଏକା ବାହାରୁଥିବା। ଏହେଦେ ଟିକେ ତାର୍ ଶକ୍ତି ନାଇଁ ଦେଖେଇ ପାରବାର୍, କାଣା ଗୁଟେ ତ ଅଛେ। ତ ରାତିରେ ଇନକେ ଆଇଲେ କେଭେ ଗୁଟେ ବ୍ଲଗିଂଟେ କରି, ରାତିରେ ବ୍ଲଗିଂ କର୍ମା। ଫାଇନାଲି ତ ଇ ଭିତରେ କିଛି ନାଇଁ ଦେଖି ପାରଲୁ, ଇନ କିଛି ହେନ୍ତା ଦେଖବାର୍ ଜିନିଷ ତ ନାଇଁନ। କାଣା ଗୁଟେ ଅଛେ ନା ଲାଗଲା ସବକୁ, ଆମର ଯେତେ ଆଇଥିଲୁ ଟିମ୍ ମେମ୍ବର ସବକୁ କାଣା ଗୁଟେ ଅଛେ ନା ଲାଗଲା। ତ ସେଟା କେନ ଅଛେ କାଣା ଯେ ଆମେ ନାଇଁ ଜାନି ପାରଲୁ। ଏକା ରାତିରେ ଆଇଲେ ସେଟା ଜନା ପଡ଼ବା ନା ଲାଗୁଛେ ମତେ। ନାଇଁ, ବାଦୁଡ଼ି ତ ହେଟା ଦେଖଲା। କାଁ ଗୁଟେ ତ ଇନ ଅଛେ ଲେଖାଁ ଲାଗଲା। ନାଇଁ ତ କାହିଁ ଇନ ଭୂତ ବଙ୍ଗଲା ଲେଖିତେ, ହେନ ଭୂତ ବଙ୍ଗଲା ବି ଲେଖା ହେଇଛେ ଇନ। ବହୁତ ଚିତ୍ରକାର ବି ଚିତ୍ର ଚୁତ୍ରା ବି କରା ହେଇଛେ ଇନ। ବଢିଆ ପ୍ୟାରେଟର ଚିତ୍ର କରାହେଇଛେ। ଆସ, ଇନ ଗୁଟେ ୟୁଟ୍ୟୁବ ଲାଗି ଥମ୍ବନେଲ ଲାଗି ଫଟୋ ସମସ୍ତେ ହେଇଦମା। ଆସ, ତମେ କ୍ୟାମେରାଟା ହେନ ରଖିଦିଅ, ଏନକେ ପଲେଇ ଆସ। ଆସ, ରହ, ରହ। ଇନ ଏଠି ଫାଲେ ଏନ୍ତା ଦିଶୁଥାଉ, ଯେନ୍ତା ଭୂତ ବଙ୍ଗଲା ନା ହେନ୍ ଟାଇପର ଦିଶୁ। ରୁହ, ଏ, କ୍ୟାମେରା ଆନ, କ୍ୟାମେରା ଆନ, କ୍ୟାମେରା। ତ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ପ୍ଲିଜ ଆମର ଭିଡିଓକେ ଲାଇକ୍ କରିଦଉନ୍, ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍। ପୁରା ମୋର୍ ଆବାଜ ଏନ୍ତା କାଁ ଶୁଭଲା? ଫେର୍ ମାରନି। ଯିମା। କିଏ ତା ବାଜବା ନେ? ଭାଇବ୍ରେସନ ହଉଛେ ହୋ। ଠିକ୍ ଅଛି।